ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ପୁରାପୁରି ନୂଆ ପ୍ରକାର ଗୋଟେ ଜଳଖିଆର ରେସିପି। ସୁଜି ଆଉ ଆଳୁକେ ନେଇକି ଇ ପରଠା ବହୁତ ଟେଷ୍ଟି ରେଡି ହେବା। ତ ଏନ୍ତା ଆପଣମାନେ ବି ହେଲ୍ଦି ଟେଷ୍ଟି ପରଠା ଯଦି ବନାବାର୍‌କେ ଚାହୁଁଛନ୍ ସୁଜି ଆଉ ଆଲୁକେ ନେଇକି, ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଇ ଜଳଖିଆର ରେସିପି ଯଦି ଆପଣମାନକେ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ସୁଜି ଆଉ ଆଲୁର ପରଠା ବନାବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ଗୁଟେ ମୁଇଁ ମିକ୍ସିଂ ବାଉଲ ନେଇଯାଇଛେଁ ଆଉ ବାଉଲରେ ମୁଇଁ ସୁଜି 1 କପ୍ ଭର୍ତ୍ତି କରିକି ଆଡ୍ କରି ଦଉଛେଁ। ସୁଜିରେ ଆପଣମାନେ ମୋଟା ଦାନା ବାଲା ସୁଜି ହଉ କି ଟିକେ ପତଲା ଦାନା ବାଲା ସୁଜି ହଉ, କେନ୍ସି ବି ସୁଜି ଆପଣମାନେ ୟୁଜ୍ କରିପାରବେ ଇ ରେସିପିରେ। ତ ଇନେ ପାଖାପାଖି 1 କପ୍ ମୁଇଁ ସୁଜି ଆଡ୍ କରି ଦଉଛେଁ। ଆଉ ସୁଜିଟା ଆପଣମାନେ ଯେତ୍କି ବନାବେ ସେ ହିସାବରେ ଆପଣମାନେ ଗୁଟେ କପ୍ ହଉ କି ଗିଲାସ ହଉ କି ଗିନା, ଆପଣମାନେ ସେଟ୍ କରିକି ୟୁଜ୍ କରିପାରବେ। ସୁଜି ଦେଇ ସାରଲା ପରେ ଛୋଟ ଚାମଚରେ 1 ଚାମଚ ଇନେ ମୁଇଁ ଚିନି ଦେଇ ଦଉଛେଁ। ଆଉ ପରଠା ବିଲକୁଲ ବି ମିଠା ନାଇଁ ଲାଗେ, ବିଲକୁଲ ବି ଆପଣମାନେ ଟେନସନ୍ ନାଇଁ ନେବେ। ଛୋଟ ଚାମଚରେ ଏନ୍ତା 1 ଚାମଚ ମୁଇଁ ଚିନି ଆଡ୍ କରି ଦଉଛେଁ। ଚିନି ଦେଇ ସାରଲା ପରେ ଆମେ ଇନେ କ୍ଷୀର ଦେଇ ଦଉଛେଁ ମୁଇଁ। ଇନେ ଆପଣମାନେ କ୍ଷୀର ବଦଳରେ ପାଏନ୍ ବି ୟୁଜ୍ କରିପାରବେ। ତ ଚାଲୁନ୍, ମିଲ୍କ ଏନ୍ତା ଟିକେ ଟିକେ ଆଡ୍ କରିକି ଆମେ ଭଲ୍ କରି ମିକ୍ସ କରିଦେମା। ଏନ୍ତା ମିଶେଇ ଦେଇକି ଆମେ ସୁଜିଟା ଟିକେ ଫୁଲବାର୍ ଲାଗି କଭର କରିକି ସାଇଡ୍ କରିକି ଆମେ ରଖିଦେମା ରେଷ୍ଟ ଲାଗି। ତ ପାଖାପାଖି ମୁଇଁ 15 ମିନିଟ୍ ପାଖାପାଖି ସାଇଡ୍ କରିକି ରଖି ଦଉଛେଁ। 15 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ସୁଜିଟା ବି ବହୁତ ଭଲ୍ କରି ଫୁଲି ଯାଇଛେ। ତ ଚାଲୁନ୍, ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଇ ବାଉଲକେ ସାଇଡ୍ କରିକି ରଖିଦେମା। ତ ଇ ସାଇଡ୍‌ରେ ମୁଇଁ ଆଉ ଗୁଟେ ବାଉଲ ନେଇଯାଇଛେଁ, ଆଉ ଇ ବାଉଲରେ ଆମେ 1 କପ୍ ପାଖାପାଖି ଅଟା ଆଡ୍ କରିଦେମା। ତ ଇନେ ମୁଇଁ 1 କପ୍ ଭର୍ତ୍ତି କରିକି ଅଟା ଆଡ୍ କରି ଦଉଛେଁ। ଅଟା ଦେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦୁଇଟା ସିଝା ଆଳୁ ନେଇଯାଇଥିଲି, ସିଝା ଆଳୁକେ ମୁଇଁ ଏନ୍ତା ଗ୍ରେଟ୍ କରିକି ନେଇଯାଇଛେଁ। ତ ମନେ ରଖିବେ ଆପଣମାନେ, ଆଳୁକେ ଟିକେ ସିଝେଇକି ତାର୍ ଚୁପା ବାହାର କରିଦେବେ, ଆଉ ତାକେ ଆପଣମାନେ ଏନ୍ତା ଗ୍ରେଟର ସାହାଯ୍ୟରେ ଗ୍ରେଟ୍ କରିକି ନେଇଯିବେ। ଆଉ ଯଦି ଆପଣମାନକେ ପରେ ଟିକେ ଅଟା ଦରକାର, ତାହେଲେ ଆପଣମାନେ ପରେ ଅଟା ବି ୟୁଜ୍ ଟିକେ କରିପାରବେ। ତ ଚାଲୁନ୍, ଏବେ ସିଝା ଆଳୁ ଦେଇ ସାରଲା ପରେ ଆମେ ଯେନ୍ ସୁଜିର ମିକ୍ସଚରଟା ଆମେ ଇ ପଏଣ୍ଟରେ ଆଡ୍ କରିଦେମା। ତ ସବୁ ମୁଇଁ ଆଡ୍ କରି ଦଉଛେଁ। ଇ ସବୁ ଜିନିଷ୍ ଆଡ୍ କରି ଦେଇ ସାରଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେମା। ଛୋଟ ଚାମଚରେ ଅଧା ଚାମଚ ଜିରା ଦେଇ ଦଉଛେଁ। ତାର୍ ସାଙ୍ଗେ ଛୋଟ ଚାମଚରେ ବହୁତ ହି କମ୍, ଦେଖିପାରୁଥିବେ ଆପଣମାନେ, ଆଜୱାଇନ ଦେଇ ଦଉଛେଁ। ତାରପରେ ଅଧା ଚାମଚ ପାଖାପାଖି ରେଡ୍ ଚିଲି ଫ୍ଲେକ୍ସ ଦେଇ ଦଉଛେଁ। ତାର୍ ସାଙ୍ଗେ ଇନେ ମୁଇଁ ଦେଇ ଦଉଛେଁ କାଲୋଞ୍ଜି ଦେଇ ଦଉଛେଁ, କଳା ଜିରା ଅଧା ଚାମଚ ପାଖାପାଖି। ଇ ସବୁ ଦେଇ ସାରଲା ପରେ ବହୁତ ସାରା କଟା ଧନିଆ ପତର ମୁଇଁ ଆଡ୍ କରି ଦଉଛେଁ। ଆପଣମାନେ ବି ଧନିଆ ପତର ନିହାତି ଭାବରେ ଆଡ୍ କରବେ, ବହୁତ ହି ବଢ଼ିଆ ଲାଗବା ଖାଇବାର୍ ଲାଗି। ତ ଇ ସବୁ ଜିନିଷ୍ ଆଡ୍ କରି ସାରଲା ପରେ ଆମେ ଭଲ୍ କରି ଟିକେ ମିଶେଇ ଦେମା। ତ ଇନେ ମୁଇଁ ଭଲ୍ କରି ମିଶେଇ ଦଉଛେଁ। ଚାମଚ ସାହାଯ୍ୟରେ ଭଲ୍ କରି ଟିକେ ମୁଇଁ ମିଶେଇ ଦେଲି। ମିଶେଇ ଦେଇ ସାରଲା ପରେ ଆମେ ହାତ ସାହାଯ୍ୟରେ ଭଲ୍ କରି ଆମେ ପୁରାପୁରି ସଫ୍ଟ ଡୋ ଆମେ ରେଡି କରିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପୁରାପୁରି ସବୁ ଜିନିଷକେ ଭଲ୍ କରି ମିଶେଇ କରି ମୁଇଁ ସଫ୍ଟ ଡୋ ରେଡି କରି ଦେଇଛେଁ। ଯଦି ଆପଣମାନକୁ ଟିକେ ଅଟା ଦରକାର, ତାହେଲେ ଆପଣମାନେ ଅଟା ଦେଇକି ବି ଆଡଜଷ୍ଟ କରିପାରବେ। ଆଉ ଇନେ ବିଲକୁଲ ବି ମୁଇଁ ପାଏନ୍ ୟୁଜ୍ ନି କରି, ମନେ ରଖିବେ। ତ ଚାଲୁନ୍, ତାର ଉପରେ ଆଉ ଟିକେ ମୁଇଁ ଇନେ ଛୋଟ ଚାମଚରେ 1 ଚାମଚ ପାଖାପାଖି ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରଲା ପରେ ଆମେ ଆଉ ଥରେ ଭଲ୍ କରି ଏନ୍ତା ମିକ୍ସ କରିଦେମା। ଅଟା ଯଦି ଟିକେ ବେଶୀ ଆପଣମାନେ ୟୁଜ୍ କରୁଛନ୍, ତାହେଲେ ଟିକେ ପାଏନ୍ ବି ଦରକାର ପଡ଼ଲେ ଆପଣମାନେ ଇ ପଏଣ୍ଟରେ ପାଏନ୍ ୟୁଜ୍ କରିପାରବେ। ତ ଇନେ ମୁଇଁ ବିଲକୁଲ ବି ପାଏନ୍ ୟୁଜ୍ ନାଇଁ କରି। ଆଉ ପୁରାପୁରି ସଫ୍ଟ ଡୋ ରେଡି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ପୁରାପୁରି ସଫ୍ଟ ଡୋ ରେଡି ହେଇଯାଇଛେ ପରଠା ଲାଗି। ଏବେ ଆମେ କଭର କରିକି ସେଟ୍ ହେବାର୍ ଲାଗି ଛାଡ଼ିଦେମା 10ରୁ 15 ମିନିଟ୍ ପାଖାପାଖି ସାଇଡ୍ କରିକି। ତ 10 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଡୋଟା ପୁରାପୁରି ସେଟ୍ ହେଇଯାଇଛେ ବହୁତ ଭଲ୍ ଭାବରେ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ଆମେ କାଣା କର୍ମା, ପରଠା ବନାବାର ପ୍ରୋସେସକେ ଆମେ ଆରମ୍ଭ କର୍ମା। ତ ଇନେ ଦେଖିପାରୁଥିବେ ଆପଣମାନେ, ଆପଣମାନଙ୍କୁ ଯେନ୍ ସାଇଜର ଆପଣମାନେ ପରଠା ବନାବେ, ସେ ସାଇଜର ଗୋଲ କରିକି ଆପଣମାନେ ଗୁଟେ ଏନ୍ତା ବଲ୍ ନେଇଯିବେ। ତ ଆପଣମାନଙ୍କୁ ଛୋଟ ସାଇଜ କି ବଡ଼ ସାଇଜର ଆପଣମାନକେ ପରଠା ଦରକାର, ଆପଣମାନେ ସେ ହିସାବରେ ଆପଣମାନେ ପରଠା ବନେଇକି ଆପଣମାନେ ଏନ୍ଜୟ କରିପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଇ ସେପରେ ମୁଇଁ ପରଠା ବନେଇକି ରେଡି କରିଦେଇଛେଁ। ଆପଣମାନେ ପରଠାକେ ବେଶୀ ମୋଟା କରିକି ନାଇଁ ବେଲବେ। ତ ଦେଖିପାରୁଥିବେ ଆପଣମାନେ, ଇନେ ମୁଇଁ ଟିକେ ପତଳା ପତଳା କରିକି ବେଲି ଦେଇଛେଁ। ଆଉ ସବୁ ପରଠା ମୁଇଁ ବେଲିକି ଆମେ ଇ ପ୍ରୋସେସରେ ରେଡି କରିଦେମା। ତ ମୁଇଁ ଏତିକି ପରଠା ବେଲିକି ରେଡି କରିଦେଇଛେଁ। ତ ଚାଲୁନ୍, ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କେ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ତାୱା ଗରମ ହେବାର୍ ଲାଗି ମୁଇଁ ରଖିଦେଇଥିଲି। ତ ତାୱା ବି ଏବେ ଭଲ୍ ଭାବରେ ଗରମ ହେଇଯାଇଛେ। ତ ଏବେ ଆମେ ଗୁଟେ ଗୁଟେ ପରଠା ବନାବାର ପ୍ରୋସେସକେ ଆରମ୍ଭ କର୍ମା। ତ ଗୁଟେ ସାଇଡ୍ ଟିକେ କଲର୍ ଚେଞ୍ଜ ହେଇଗଲେ ଉଲ୍ଟେଇକି ଆର ସାଇଡ୍ ବି ଆମେ ଭଲ୍ କରି ସେକିଦେମା। ଏନ୍ତା ହାଲକା ହାଲକା କଲର୍ ଚେଞ୍ଜ ହେଇଗଲା ପରେ ଆମେ ଇନେ ଦେଇଦେମା ଘି, ଟିକେ ଟିକେ ଆମେ ଦେଇଦେମା ତାର୍ ଉପରେ ଉପରେ। ତ ଖାଇବାର୍ ଲାଗି ପରଠା ବି ବହୁତ ହି ଟେଷ୍ଟି ଲାଗ୍‌ବା। ପରଠାରେ ଆପଣମାନେ ଘି ୟୁଜ୍ କରୁନ୍, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍‌ବା। ତ ଦେଖିପାରୁଥିବେ, ପୁରା ବହୁତ ହି ବଢ଼ିଆ ହେଲ୍ଦି ଟେଷ୍ଟି ସୁଜି ଆଳୁର ଏଇ ପରଠାଟା ରେଡି ହେଇଯାଇଛି। ଏନ୍ତା ସେମ୍ ପ୍ରୋସେସରେ ଆମେ ସବୁ ପରଠା ସବୁ ରେଡି କରିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବହୁତ ହି ହେଲ୍ଦି ଟେଷ୍ଟି ସୁଜି ଆଳୁର ଏଇ ପରଠାଟା ରେଡି ହେଇଯାଇଛି। ଆପଣମାନେ ଇନେ ଦେଖିକି ଜାଣିପାରୁଥିବେ, ବହୁତ ହି ବଢ଼ିଆ ସକାଳର ଏଇ ଜଳଖିଆର ରେସିପି ରେଡି ହେଇଯାଇଛି। ଆପଣମାନେ ବି ଇ ସକାଳର ଜଳଖିଆ, ଇ ସୁଜି ଆଳୁକେ ନେଇକି ଥରେ ଇ ରେସିପି ଟ୍ରାଏ କରି ଦେଖୁନ୍। ଗରମା ଗରମ ବହୁତ ହି ବଢ଼ିଆ ଲାଗ୍‌ବା ଖାଇବାର୍ ଲାଗି। ତ ଇ ସୁଜି ଆଳୁ ପରଠା ସାଙ୍ଗେ ମୁଇଁ ଆଳୁ ତରକାରୀ ସାଙ୍ଗେ ମୁଇଁ ଇନେ ସର୍ଭ କରୁଛେଁ, ଆପଣମାନକେ ଇନେ ଦେଖେଇ ଦଉଛେଁ। ତାର୍ ସାଙ୍ଗେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସର୍ଭ କରି ଦଉଛେଁ। ଶାଗୁ ଆମ୍ବର ଏଇ ଡିଲିସିୟସ୍ ରେସିପି ସାଙ୍ଗେ ବି ମୁଇଁ ଆପଣମାନଙ୍କର ସାଙ୍ଗେ ସର୍ଭ କରିକି ଦେଖେଇ ଦଉଛେଁ। ଯଦି ଆପଣମାନଙ୍କୁ ଏନ୍ତା ଖାଇବାର୍‌କେ ପସନ୍ଦ ହଉଛେ, ତାହେଲେ ଆପଣମାନେ ଏନ୍ତା ଶାଗୁ ମ୍ୟାଙ୍ଗୋ ବି ବନେଇକି ଆପଣମାନେ ପରଠା ସାଙ୍ଗେ ସର୍ଭ କରିପାରବେ। ଗରମା ଗରମ ବହୁତ ହି ବଢ଼ିଆ ଲାଗ୍‌ବା। ଆଶା କରବି ଆଜିର ଏଇ ହେଲ୍ଦି ଟେଷ୍ଟି ଜଳଖିଆର ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ, ଲାଇକ୍ ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ଦାଗର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି ଟେଷ୍ଟି ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.